ଜୁହାର, ମୁଇଁ ଶିବାନୀ ଦେ ଆପଣମାନଙ୍କୁ ସ୍ୱାଗତ କରୁଛେଁ ସଚେତନା ଓଡ଼ିଶାକେ। ଆମର ସାଙ୍ଗେ ଜୁଡ଼ି ହେଇଛନ୍ ନର୍ଲା ବିଧାୟିକା ମନୋରମା ମହାନ୍ତି ମ୍ୟାଡମ। ମ୍ୟାଡମ ଜୁହାର, ଆପଣଙ୍କୁ ସଚେତନା ଓଡ଼ିଶାକେ ସ୍ୱାଗତ। ମ୍ୟାଡମ, କାଣା କହେବାର୍ ଲାଗି ଚାହେବେ? ନୃତ୍ୟ ସଙ୍ଗମ ନିକେ ଆପଣ ପହଞ୍ଚିଛନ୍, ଆଉ ଇ ଜାଗାରେ ରଙ୍ଗ ସଙ୍ଗମର ବି ମଜା ଆପଣ ଉଠେଇଛନ୍। ଇ ଜାଗାରେ ବହୁତ ଗୁଡ଼ାଏ ଚିତ୍ର ଇ ଜାଗାରେ ଆପଣ ଦେଖିଲେ ବୁଲି ବୁଲିକିରି, କାଣା କହେବେ ଏଟାକେ ନେଇକି? ବହୁତ ବଢ଼ିଆ ଲାଗଲା ଆଜି ଆମର ଯେନ୍ ସଙ୍ଗମକେ ନେଇ, ନୃତ୍ୟ ସଙ୍ଗମ ଆମ କଳାକାର ମାନଙ୍କର ବି, ଆଙ୍କୁ ନେଇକି ନାଇଁ ଆମେ ଗର୍ବ ସବୁବେଳେ। ଆମର କଳାହାଣ୍ଡିର ଯେନ୍ ଆମର ନୃତ୍ୟ ପରିବେଷଣ କରୁଛନ୍ ଯେନ୍ କଳାକାର ମାନକେ, ଯେନ୍ଟା କି ଆମର ବଣ ମଲ୍ଲୀ ଫୁଟିନା ବଣରେ ହେଇଥିଲା, ତାଙ୍କୁ କେନ୍ତି କିନା ଆମେ ଲୋକଲୋଚନକେ ଆଣମା, ସେଟା ଗୋଟେ ଆମର ବହୁତ ବଡ଼ ପ୍ରୟାସ। ଆଉ ସବକେ ଆଣିକିନା ଆମେ ଆଜି ସବକେ କେନ୍ତା ଆମେ ସକ୍ସେସ୍ କର୍ମା, ସେଥିଲାଗି ଆଜି ଆମେ ସମସ୍ତେ ଡାକିଛନ୍। ଆଉ ମୁଁ ବହୁତ ଖୁସି, ମତେ ଆଜି ଏତେ ବଡ଼ ମଞ୍ଚ ଦେଇଛନ୍, ସମସ୍ତଙ୍କୁ ସେଥିଲାଗି ଧନ୍ୟବାଦ ଦଉଛେ। ମ୍ୟାଡମ, ଆପଣ କଳାହାଣ୍ଡିର, ଆଉ କଳାହାଣ୍ଡିର କଳା ହଉଛେ ଇମ୍ପୋର୍ଟାଣ୍ଟ। ଦେଶ ବିଦେଶରେ ନାଁ କରିଛେ କଳାହାଣ୍ଡି। ହେଲେ ଇ ଜାଗାରେ ଏଖେନ୍ ଦେଶ ବିଦେଶର ଆର୍ଟିଷ୍ଟ ମାନେ ବି ଆସିକିରି ପହଞ୍ଚିଛନ୍। କାଣା କହେବାର୍ ଲାଗି ଚାହେବେ, କେତେ ସ୍ୱାଗତ ଜଣାବେ ସେମାନକେ, ଯେନ୍ ମାନେ କି ନେପାଳରୁ ଆଇଛନ୍, ୱେଷ୍ଟ ବେଙ୍ଗଲରୁ ଆଇଛନ୍? ସମସ୍ତଙ୍କ ଦେଖ, ଆମେ କଳାକେ ନେଇକିନା ଆମେ ବଞ୍ଚୁଛୁ। ଆମେ ଯେକୌଣସି ଆମେ ପ୍ରୋଗ୍ରାମ କରୁ, ଯାହା କରୁ, କଳାର ହାଣ୍ଡି ହଉଛି ଆମର, ଯେତେ ଆମ କଳାର ସଂସ୍କୃତି ପରମ୍ପରାକେ ନେଇକିନା ଆମେ ସବୁ ପ୍ରୋଗ୍ରାମ କରୁଛୁ। ଆଜି ସମସ୍ତଙ୍କର ଆର୍ଟିଷ୍ଟ ମାନକେ ମୁଇଁ ଧନ୍ୟବାଦ ଦେବା ଚାହୁଁଛେ, ଯେତେ ବାହାରୁ ବି ଆଇଛନ୍, ବହୁତ ସୁନ୍ଦର ପ୍ରଦର୍ଶନ କରିଛନ୍, ତାଙ୍କେ ମୋର ହୃଦୟରୁ ଧନ୍ୟବାଦ ଦେବାକୁ ଚାହୁଁଛେ। ଆଉ ଆଗକେ ବଢ଼ବା ଲାଗି ବି, ଆଉ ତାଙ୍କ ଲାଗି ମୁଇଁ ଯାହା କରିପାରିବି, ନିଶ୍ଚୟ କରିବି। ମ୍ୟାଡମ, ଏତେ ପେଣ୍ଟିଂ ଆପଣ ଦେଖିଲେ, ଶହ ଶହ ପେଣ୍ଟିଂ ଜାଗାରେ ଅଛେ, ଆଉ ବହୁତ ଗୁଡ଼ାଏ ଆର୍ଟିଷ୍ଟ ଜାଗାରେ ଅଛନ୍। ତ ଆପଣଙ୍କୁ ବେଶୀ ଆପଣଙ୍କର ମନଟା କେନ୍ଟା ମୋହି ନେଲା ଇ ଆର୍ଟ ଭିତରେ? କାଏଁ କି ବହୁତ ଗୁଡ଼ାଏ ଅଛେ, ନିଶ୍ଚିତ ଭାବରେ ଗୁଟେ ଅଧେ ଆପଣଙ୍କୁ ବହୁତ ହି ପସନ୍ଦ ଲାଗିଥିବା, ଯେନ୍ଟା ଆପଣଙ୍କର ମନକେ ଛୁଇଁଥିବା। କାଣା କହେବେ ଏଟାକେ ନେଇକି? ଏମିତି ତ ସବୁ ପେଣ୍ଟିଂ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ହେଇଛେ। ମତେ ଗୋଟେ ଭଲ ଲାଗଲା, ଯେନ୍ଟା କି ଆମର କଳାହାଣ୍ଡିରେ ଭୋଗର ଭୋଗର ଥିଲା, ଯେନ୍ଟା କି ସେଟା ହଉଛି, ସେଟା ଗୋଟେ ଭଲ ଲାଗଲା। ଏଟା ଭଲ, ସବୁ ମତେ ଭଲ ଲାଗଲା, କିନ୍ତୁ ଏ ଦୁଇଟା ମୋର ମନକେ ଛୁଇଁ ନେଲା। ଆର୍ଟକେ ନେଇକିରି କାଣା କହେବାର୍ ଲାଗି ଚାହେବେ, ଯେହେତୁ କି ଏଖେନ୍ ଆପଣ ରଙ୍ଗ ସଙ୍ଗମରେ ଅଛନ୍, ରଙ୍ଗର ମାଧ୍ୟମରେ ବହୁତ କିଛି ବନା ହେଇଛେ, ଯେନ୍ଟା ଓଡ଼ିଶାର କଳା ସଂସ୍କୃତି ହେ, ଆଉ ଇଟାକେ ଇ ଜାଗାକେ ପ୍ରଦର୍ଶନ କରିଛନ୍ ଓଡ଼ିଶାର ଲୋକେ ଆଉ ବାହାରୁ ଆସିଥିବା ଦେଶ ବିଦେଶର କଳାକାର ମାନେ। କାଣା କହେବେ ରଙ୍ଗକେ ନେଇକିନା? ଦେଖ, କଳାକାର ମାନକେ ତ ସବୁବେଳେ ଆମେ ତାଙ୍କୁ ସମ୍ମାନ ଦିଆଯାଇଛନ୍, ଆର୍ ମୁଇଁ ସେମାନକେ ଆଗକେ ବଢ଼ାଲେ ପ୍ରେରଣା ଦେବି। ସବୁ ଜାଗାରେ ସେମାନେ ତାଙ୍କର ଏଇ ଜିନିଷଟା ପ୍ରଦର୍ଶନ କରନ୍, ଆଉ ତାଙ୍କର ଲାଗି ଆମେ ସବୁବେଳେ ଅଛୁ। ଯାହା ଆମର ଲାଗି ସମ୍ଭବ, ନିଶ୍ଚୟ ତାଙ୍କୁ ସପୋର୍ଟ ହିଁ କରିବୁ। ଧନ୍ୟବାଦ। ଆପଣମାନେ ଦେଖିଲେ, ଆମର ସାଙ୍ଗେ ଜୁଡ଼ି ଥିଲେ ମନୋରମା ମହାନ୍ତି ମ୍ୟାଡମ। ରଙ୍ଗକେ ନେଇକିରି ବହୁତ ସୁନ୍ଦର ମେସେଜ ଦେଲେ ଆଉ ବହୁତ ସୁନ୍ଦର ହେଇଛେ ଇ ଜାଗାର ଯେନ୍ଟା ବି କଳା ମାନେ ଆଙ୍କିଛନ୍ କଳାକାର ମାନେ। ତ ଆଜିର ଭିଡିଓରେ ଏତ୍କି ଥିଲା। ନିଶ୍ଚିତ ଭାବରେ ଆଶା କରମୁ ଆପଣମାନଙ୍କୁ ଆମର ଭିଡିଓ ଭଲ ଲାଗିଥିବା। ନିହାତି ଭାବରେ ସେୟାର କରୁନ୍। ଇ ଜାଗାରେ ଆଉ 3 ଦିନ ଧରିକିରି ରଙ୍ଗ ସଙ୍ଗମ ସାଙ୍ଗେ ନୃତ୍ୟ ସଙ୍ଗମ ହଉଛେ, ଆପଣମାନେ ବି ଆସୁନ୍ ଆଉ ଏନ୍ଜୟ କରୁନ୍। ତ ଆଜିର ଭିଡିଓ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।